ହ୍ୟାଲୋ ଗାଇସ୍, ଦେଖିପାରୁଥିବ ଗାଇସ୍, ଭାଇମାନେ ଦେଖିପାରୁଥିବ। ଚଲ, ଚଲ, କିଏ କିଏ ବୁଝି ଯାଉଛନ୍ତି। ଗାଇସ୍, ମୁଇଁ ବେଶୀ ମନ ସାଇକେଲ କି ବୁଝି ଯାଉଛନ୍ ଏଗୁରା। ଆରେ ମୋର ଆରଏସ୍, ଆରଏସ୍ କେ, ଆରଏସ୍ ଦେଖିପାରୁଥିବ, ଆରଏସ୍ ତ ନି ଦିଶବାର କିନ୍ତୁ ଦେଖେଇ ଦଉଛେ। ଏ ତଲ୍ ଟିକେ କରିବୁ। ମୁଁ ପଛେ କରବି ତୋର୍, କାଏଁ ରେ ଏନ୍ତା କରବି? ତୋର୍ ମନ କି ମୋର୍ ମନ? ମୋର୍ ବ୍ଲଗ, ମୋର୍ ବ୍ଲଗ। ଜଲ୍ଦି ଆସବା କି ଜଲ୍ଦି। ତ ଇତାର ଆରଏସ୍ ଦେଖିପାରୁଥିବ। ଇନୁ ଆନୁ ମାନେ ଭାଇ, ଇନୁ। ପଇସା ଟିକେ ଦେଖାଅ ତ, କେତେ ଟଙ୍କା ଖୁଲିଛେ ଯେ। ହଁ। ପଇସା ଦେଖିପାରୁଥିବ, ପଇସା ଦେଖିପାରୁଥିବ, ପୁରା ପଇସା ସେ ଖେଲୁଛନ୍ ଖାଲି ଗୁରା। ଆରଏସ୍ କି କେଟିଏମ୍ ଢୁକେବୁ? ବାଛୁର ବେଶୀ ନାଟକ କରୁଛ। ଗାଡ଼ି ନି ମିଲଲା ବେଲେ ସାଇକେଲ କେ ଦେଖୁଛନ୍ ନା ଆଉ। ମାଙ୍ଗବୁ କି, ମାଙ୍ଗବୁ ତମର ଘରର ଗାଡ଼ି କେ? ଦିଅ ଘରେ ଏତି ଆସି କହେ ତୁ। ଦେଖିପାରୁଥିବ, ଆମେ ଭୁଜି କରି କରି ବାହାରି ଯାଇଛୁଁ। କେନ୍ କେ ଯିମୁ ଯେ ଡିସ୍କସନ୍ ଚଲେଇଛୁଁ ଇଟା। ଏକେ ଯାଉଛୁଁ ଯେ ଦେଖି ପକାଅ ଟିକେ। କିଛି କହବ କେନ୍ ଲୋକକେ କହିଦିଅ। କିଛି ନି କହନ୍। ଇନଷ୍ଟାଗ୍ରାମରେ ତମର ଇନଷ୍ଟାଗ୍ରାମରେ ଟିକେ ଫଲୋ କରିଦେବେ କହିଦିଅ, ତମର ଇନଷ୍ଟା ଆଇଡି ଟିକେ କହିଦିଅ। ଆମର ଇନଷ୍ଟା ଆଇଡି ଫଲୋ କରିଦେବେ। କାନା ଜାନି କହ ବୋଲେ କେନ୍ତା ଫଲୋ କରିବେ? ଲକି ନାୟକ 28। କାଏଁ କହିଲେ ଯଦି ଫଲୋ କରିଦେବ, ମୁଇଁ ତ ଜାଣି ନି ପାରିଲି କିଛି। ଆକାଶ, follow me. ଆକାଶ ଫଲୋ ମି କହିସି। ଆକାଶ ନା ଏବେ ଆଜିର। ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଫଲୋ କରିଦେବ। ସବସ୍କ୍ରାଇବ୍ କରିଦେବ ୟୁଟ୍ୟୁବ୍ ଚ୍ୟାନେଲ୍। ତ ଦେଖିପାରୁଥିବ ଆଡ଼ୁ ମୁନୁ ମୁନା ଆର୍ ବାହାରି ବୁରା କରି ଆସିଛନ୍। କାହିଁ ଯାଇଥିଲ ହୋ ଆଡ଼େ? ସୁଟା ମାରି? ସୁଟା ମାରି ନି ହୋ ଦାଦା। ତୁମେ କାହିଁ ଯାଇଥିଲ ଦା? ଆମେ କଥାବାର୍ତ୍ତା ଲାଗୁଛୁ ହୋ ଦାଦା। ଗଞ୍ଜେଇ ପିଇସ କି ବିଡ଼ି ପିଇସ? ଆମେ ନି ପିଉ ହୋ, ନି ପିଉ। ତ ଯାଇକରି ଡାଇରେକ୍ଟ ସେନେ ଭେଟ ହେମା କେନ୍ ବାଟାଡ଼େ। ତ ଭିଡିଓ ଥି ବନି ରହି ତ ଲାଇକ୍ ସବସ୍କ୍ରାଇବ୍ ଟେ କରିଦେବ। ଇରାର ମୁହଁ ପୁରା ଦେଖିକରି ଲାଇକ୍ ସବସ୍କ୍ରାଇବ୍ କରିଦେବ। ଆରେ ଗଞ୍ଜ ଗୁଟେ ନି ହଏ, ନି ହଏ। ଭାତ କେନ୍ଥି ରାନ୍ଧବ? କର ଦେର। ଦାଦା ବୁଝି ନି ବା? କାଇଁ? ତୁମମାନେ? କାଁ ରାଜି? ହଁ, କାଁ ହେଲା? ବୁଝି ଯାଉଛୁ ଆମେ ବି। ଠିକ୍ ନା? ଆମେ ତ ଇନେ କରମୁ। ଇନେ କରବ? ହେଲେ? ତାପରେ ବ୍ରାଣ୍ଡ ବାଲା ପାର୍ଟି ଟିକେ। ତ ଏନେ କିଛି ଏନ୍ତା ଡାନ୍ସଟେ ଟିକେ ମାରଲେ ସାଙ୍ଗ ଗୁଟେର ତାର୍ ବାପା, ଆଉ ତାର୍ ଫିର୍ ଆଗାଡ଼ି ଆମେ ବଢ଼ିଗଲୁ, ଆଉ ଟାକିଥିଲୁ ଆମର୍ କୁକରା ଆନବାର୍ ଲୋକକେ। ଦେଖିପାରୁଥିବ, କୁକରା ଆନିଛନ୍ତି ତିନିଟା। କୁକରା କେ କେନ୍ତା ଗାଇସ୍ ଭରଛନ୍ ଦେଖିପାରୁଥିବ। କୁକରା କେ ଦେଖ। ତିନିଟା ଅଛି। ତିନିଟା କୁକରା ହେଭି ହେଭି ଲୋକ୍। ଦେଖା ଇଆଡ଼େ ମୁହଁ କେ ପୁରା ଧରିକି ଦେଖା। ତୋର କୁକରା କେ ଧର, ମୁହଁ କେ କେନ୍ତା କରିଦେଲା। ଆବେ ପାପୀ, ଏରା କୁକରା ନି ଖାଅ ବୋ। ଘୁସରା ଖାଅ, କୁକରା କେନ୍ ଖାଉଛ? ଧର ଟିକେ ଦେଖା କୁକରା କେ। ଦେଖିପାରୁଥିବ, ତିନି ତିନିଟା କୁକୁଡ଼ା ଗାଇସ୍। କୁକରାର ବଲାତ୍କାରୀ ଦେଖିପାରୁଥିବ। କହିଦେ ଟିକେ, କାଣା କହୁଛୁ ଯେ, କହିଦେ। କହିଦେ ଟିକେ ବ୍ଲଗ ଥି। କୁକରା ଖାଉଛୁ ବୋଲେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦିଅ, କହିଦେ। लाइक और सब्सक्राइब करें। ଆର୍ ଦେଖିପାରୁଥିବ କୁକୁଡ଼ା କେନ୍ତା ଖାଇମୁ ଆମେ ଏଇଟା। ଆବେ କୁକରାର ବଲାତ୍କାରୀ କରା ଏଇଟା ଦେଖିପାରୁଥିବ। ହଁ, ସେଟା ସେ କୁସନା ନେଇକିରି ଅଛି ଗନ୍ଥି। ଏ କୁସନା ଧରି ଆସୁଛେ ଗନ୍ଥି, ଦେଖିପାରୁଥିବ। କୁସନା ପୁରା ଧରିକିରି ଆସୁଛେ, ଗଞ୍ଜେ କୁସନା ଅଛି ନା ଏଥି। ଇରା କେନ୍ତା ଡେଙ୍ଗା ହଉଛନ୍ ଯେ, ଯାକର ତୁମର ଡାଉଟ୍ ଥିବ। ଇରା କୁସନା ପିଇ ପିଇ ଡେଙ୍ଗା ହଉଛନ୍, ସତ୍ କହିଲେ। ଏଗୁରା କିଛି ନି, ଖାଲି କୁସନା ପିଉଛନ୍, କିଛି ନି। ତ ଆଗାଡ଼େ ଦେଖୁ ତ କେନ୍ତା କେନ୍ତା କରଛନ୍ ଯେ ଭୁଜି ପୁରା ସବୁ ଅଲ୍ ଡିଟେଲ୍ ଦେଖାମୁ, କେନ୍ତା କେନ୍ତା ହୁଡ଼ା ହୁଡ଼ି ହେସନ୍ ଏଗୁରା। ଆଉ କେନ୍ତା ମତୁଆଲ ସରେର ଆସନ୍ ସବୁ ଦେଖାବି। ପୁଡ଼ିଆ ଖାଇକେ ତୁକି ଦେଉଛନ୍, ଗଞ୍ଜେଇ ବିଡ଼ି ସବୁ ପିସନ୍ ଏଗୁରା। ଏ ଦେଖିପାରୁଥ? ଗଞ୍ଜେଇ ଗୁଞ୍ଜା ପିଇସି କାଏଁ ପିଲାଟା? ତାର ଓଠଟା କଲିଆ କଲି ହେଇଯାଇଛେ, ଆଁଖ୍ ଲାଲ୍ ଲାଲ୍ ଦିଶୁଛେ ପିଲାର। ତ ଡାଉଟ୍ ସେ କ୍ଲିୟର୍ ହେମା, ସେ ଡାଉଟ୍ର ଡାଉଟ୍ କ୍ଲିୟର୍ ହେବାର ଅଛି ହେଲେ ଆମର ଭିଡିଓ ଥି ବନେଇ ରହି ତ ଯେନ୍ତା ଆମେ ଡାଉଟ୍ କ୍ଲିୟର୍ କରମୁ। ଆଇ ବାଛୁର କେ ଦେଖିପାରୁଥିବ, ପୁଡ଼ିଆ ଖାଇକରି ଥୁକଲା। ଦିଶଲା ନି କହ, କମେଣ୍ଟ କରବ। ତାର ବୁଆ କେ କହବ ଯେ, ଯେ ଜାନିଛ ମୋର୍ ଭିଡିଓ ଦେଖୁଛ। ଧର ତା କୁକୁଡ଼ା। ଭାଇ ଦେଖୁଛ, ଇଟା ଯାଉଛନ୍ ଭାଇ ଟିକେ, ଆମର୍ ଭାଇ ଇଟା ନେଇ ଛାଡୁଛନ୍ ଅଧା ଲୋକକେ। ଇଟା ଆମେ ଯେତେ ଏଖେନ୍ ଯିମୁ ଚାଲି ଚାଲି ଅଧା ଦୂର, ଇ ଭାଇ କେ ଏଖେନ୍ ନେଇ ଛାଡ଼ଲେ ଇଟା ଭାବୁଛନ୍। ତ ଇଟା ଆମର୍ ତିନିଟା ଭାଇ ଅଛନ୍ ଇଦି। ଇଟା ଆଉ ଗୁଟେ ଭାଇ ରଖୁଛେ ତ ଦେ, ଯେତେ ଲୋକ୍ ଇଟା ଦେଖ, ଇଟା ଆମେ ଯାଉଛୁ ଏଖେନ୍। ଆଉ ଏଖେନ୍ ଖାଲି ଭିଡିଓକେ ଏଖେନ୍ ଟିକେ ଟାକ, ଏଖେନ୍ ଡାଇରେକ୍ଟ ଆଉ ଟିକେ ବ୍ଲଗ୍ ବନେଇକିନା ଯିବ, ଦେଖବ। ତ ଭାଇମାନେ ଦେଖିପାରୁଥିବ, ଆଦି ଇନେ ଝାଲମୁଢ଼ି ଖାଇକେ ଯେ ଆସିଥିଲୁ ଆମେ ଏରା, ଆଉ ଝାଲମୁଢ଼ି ତ ନି ମିଲଲା, ବନ୍ଦ ହେଇଯାଇଥିଲା ନ। ଦେଖିପାରୁଥିବ, ମୁଢ଼ି ଆଉ ମିକ୍ସଚର ଛାନିକିରି ଉଡ଼େଇ ଦଉଛୁ। ଆମେ ଚାର୍ ଲୋକ୍ ଅଛୁ, ଆଉ ପୁରା ଭାଗି ଦେଲେ। ତ ବୋଇଲେ ଏନେ ଖାଇ ଦେସୁଁ, ଆଉ ତାରପରେ ଯିମୁ ସେନେ ଆଉ ଦେଖାମୁ ଆଗାଡ଼ି। ତ ଭିଡିଓ ଥି ବନି ରହିଥିବ। ଭାଇମାନେ, ଏଇଟା ଦେଖିପାରୁଥିବ, ଆମେ ଗୁଟେ ଏରିଆକେ ପଲେଇ ଆସିଛୁ। ଏଇଟା କାଣା ଗା? ଇ ସାରେ କାଣା ଦିଶୁଛେ ରେ? ଦେଖିପାରୁଥିବ କେନ୍ତା ଦିଶୁଛେ ପାଏନ୍, ମାଛ୍ ଚାଷ୍ କରିଛନ୍ ଏଟା। ଦେଖିପାରୁଥିବ ଇଆଡ଼େ ହାଭେଲି ଲେଖେ ଘର୍, ଏନ୍ତା ଥିଲେ ଘର୍ ପୁରା ଏକ ନମ୍ବର ଲାଗ୍ସି। ସୁନସାନ ଏରିଆ ଥି ଘର୍ ନା ବାର୍, ଘର୍ ନା ଦୁଆର୍ ବାର୍ କରୁଛେ। ଇଆଡ଼େ କିଛି ନ ଏରିଆ ଥି ପୁରା ଆଉ ଖାଲି ଗୁଟେ ନ ଘର୍। ଇଆଡ଼େ ମଝି ସେ ପାଏନ୍, ସବୁଆଡ଼େ ପାଏନ୍, ଚାରିଆଡ଼େ ପାଏନ୍ ଅଛି। ଆଉ ମଝି ସେ ଘର୍ ଏକ ନମ୍ବର ପୁରା। ଆଉ ପିଲା। ତ ଗାଇସ୍, ଏଟା ଦେଖିପାରୁଥିବ, ଆମେ ଡ୍ୟାମ୍ ପହଞ୍ଚି ଗଲୁ। ଆଉ କେନ୍ କେନ୍ ଭୁଜି କରୁଛନ୍ ଦେଖି ଲାଗ୍ବା। ଆଉ ପାଏନ୍ ବୋତଲ ଧରିଛୁ। ପାଏନ୍ ବୋତଲ ପିଇ ସାରଲୁ ନା, ଫେର୍ ପାଏନ୍ ବୋତଲ ଧରିଛୁ। ପାଏନ୍ ବୋତଲ ପୁରା ପିଇ ସାରିଦେଲା ନା, ପିଇଲୁ ଏତ୍କି ପାଏନ୍। ପିଲା ମାନେ ହୋ, ଦି ଲୋକ ଏକା। ପିଇ କରି ଏତ୍କି ଧରିଛୁ। ଆଉ କେନ୍ତି ଭୁଜି ଭୁଜା କରୁଛନ୍ ଯେ କିଏ ଜାନେ, ଗଲେ ଜଣା ପଡ଼ବା। ଆଉ ଡ୍ୟାମ୍ ପହଞ୍ଚି ଯାଇଛନ୍, ଦେଖିପାରୁଥିବ। ଯାଇକରି ଆଗଡ଼ି ଫିର୍ କେ ଦେଖାମା। ଦେଖ ଟିକେ ଦି। ତ ଦେଖିପାରୁଥିବ, ଆମେ ଏରା ପହଞ୍ଚି ଗଲୁ ଡ୍ୟାମ୍ ଆଡ଼େ। ଆଉ ମୋର୍ ଖାଇରୀ ମାଝିକେ ଦେଖ, ସେ କେନ୍ ରହ। ମୋର୍ ଖାଇରୀ ମାଝିକେ। ତ ଦେଖିପାରୁଥିବ, ମୋର୍ ଖାଇରୀ ମାଝିକେ ଏନେ କାଁ କହୁଛି ଯେ, ଯେତେ କଣ ଦେଖିଲେ ତାର ଖାଇବାର୍ ଖାଲି। ଖାଇବାର୍ ଖାଲି। ଖାଇରୀ ମାଝି ନି ତ। ତ ଏ ସଲାରେ ପାଏନ୍ ନିନୁ। ଏ ପାଏନ୍ ରେ ବୁହି ନେଇ ଗଲୁ କା ଖାଇରୀ ମାଝି, ପାଏନ୍ କେ ସବୁ ପିଇଦେଲୁ। ପାଏନ୍ ରେ ଯେତେ ପିଇଦେଲୁ। ଏ ଖାଇରୀ ମାଝି, ପାଏନ୍ ସବୁ ପିଇଦେଲୁ। ଖାଇରୀ ମାଝି ନି ତ। କଥା ହେ, ମୂର୍ତ୍ତି ଦିଶିଗଲା ପାଏନ୍। ଦିନେ ଦିନ ଥିଲା ଯେ ଧୁମ୍ ପାଏନ୍ ଥିଲା, କିଏ ପିଇଦେଲା ଏନ୍ତା ପାଏନ୍ ଟା ମୁଇଁ ଜାନି ନି ପାରବା। ମୋର୍ ବହୁ, ଖାଇରୀ ବହୁ। ଖାଇରୀ ବହୁ ପାଏନ୍ ପିଇଦେଲା ପରେ। ଖାଇରୀ ମାଝି ବହୁ। ଖାଇରୀ ମାଝି ପରେ ପାଏନ୍ ପିଇଦେଲା। ତ ସକାଲୁ ଭିଡିଓ ଦେଖିଥିଲୁ କାଁ? ଖାଇରୀ ମାଝି ମରଦର। ଦେଖଲି କାଲି। ହଁ, ହେଥି ନାଇଁ ରେ, ହେନ୍ତା ଯୋ ରୋଗ ଧରି ଦେଇଛେ। ଏ ଖାଇରୀ ମାଝି ମରଦ ରୋଗ ଧରିଛେ। ତ ଇ ରୋଗ ନୁ ବାହାରବାର କେ କେ ଉପାୟ ଜାଣିଛ, ତାକେ ବତେଇ ଦେବ ଟିକେ, କମେଣ୍ଟ କରବ ଯେ। କିଏ ଜାନେ ଜେନେରେଟର ଶୁଣୁଛି କି ଡିଜେ ଶୁଣୁଛି, କିଏ ଜାନେ ଜାଣା ଶୁଣୁଛି, ହେଲେ ଶୁଣୁଥିବ। ଡାଇରେକ୍ଟ ଯିମା ବକ୍ସ ନେ। ତ ଇନର କୁକୁର ଭାଇକେ ଦେଖି ପାରୁଥିବ, ଆଁ ପାରୁଛେ, ଆଜକା ମିଲଲା ରେ ପାଗେ ପାଗେ କହୁଛେ, ସବୁଆଡ଼େ। ସବୁଆଡ଼େ ପାଗେ ପାଗେ ମିଲି ଯିବା କହୁଛେ, ଫେର୍ ପିଇକିନା ନାଚି ଯାଉଛେ, ପୁରା ନାଚି ପକଉଛି। ନାଚି ପକାବା। ଆରେ। ହଁ। ତ ଏଇନେ ଦେଖି ପାରୁଥିବ, ଭୁଜି ଭୁଜା କରିକେ ଯାଇଛନ୍। ଆଉ ତୁଫାନ ଡିଜେ ବାଲା ସାଇଡ୍। ତୁଫାନ ଡିଜେ ସାଇଡ୍ ବାଲା ହନ୍ ପରେ, କେ ଜାନେ କେନ୍ ହନ୍ ଯେଟା ମିଲ୍ ଜାନି। କିନ୍ତୁ ଚାଲ ସିଧା ଯାଇକରି ସେନେ ଭେଟାମା, ଆଉ ବ୍ଲଗ୍ ଥି ବନେଇ ରହିଥ। ତ ଗାଇସ୍, ଦେଖି ପାରୁଥିବ, ଇନେ ଆମର ଖାଇରୀ ମାଇଝି ମରଦ ଏରା ଅଛନ୍, କାଁ କାଁ କରୁଛନ୍ ଯେ ଦେଖମା ଯୋଉ। ଆମେ ତ ବହୁତ ଲେଟ୍ ପରେ ଆସିଛୁ, କାଁ କରି ପାରମା ଆଉ। ଆଉ ଖରା ଆଏର ଦେଖି ପାରୁଥିବ। ଭୁଜି କରିକି ଆସିବେ ଯେ 13 ବାଜି ଯାଉଥିବା ଖରା ଆସିନ। କାଣା ଭୁଜି କରବେ କହ? ତ ଆମର ଲୁନା ଲୁନି, କେଟିଏମ୍ ଡ୍ୟୁକ୍ ଡୁକା ସବୁ ଇଆଡ଼େ ମଡ଼ା ହେଇଛେ, ଦେଖି ପାରୁଥିବ। ଆଉ କେନ୍ ଝୁଣ୍ଡ ଭିତରେ ଢୁକିକିରି ଭୁଜି କରୁଛନ୍ ଯେ ଦେଖଉଛେଁ ଚଲ ତମକେ। ତ ଦେଖି ପାରୁଥିବ ଏଗୁରାକେ। Hello guys. ଜୟ ଗାଇସ୍। ଏ ସଲାରେ, ଝୁଣ୍ଡ ଭିତରେ ଭୁଜି ଚାଲିଛେ ଆଜକା। ତ ଝୁଣ୍ଡ ଭିତରେ ଭୁଜି ମୁଇଁ ଦେଖଉଛେଁ। ଛାଡ଼ ତ ଝୁଣ୍ଡ ଭିତରେ ଭୁଜି ଟିକେ ଦେଖମା। ଛାଡ଼ ତ ଦେଖ ଭାଇ। ତ ଦେଖି ପାରୁଥିବ କେନ୍ତା ଭୁଜି କରୁଛନ୍। ତୁମା ଗୁଟେ ପାଇଛନ୍ ବଢ଼ିଆ। ତୁମା ଭିତରେ ଭୁଜି କରୁଛନ୍। ଚିଲୁ, କାଁ କହୁଛ କେଁ? ଚିଲୁ ଲଜେଇ ଗଲେ, କାଁ ତୁମା ଭିତରେ ଭୁଜି। ତ ଭିତରର ଜାଗାକେ ଦେଖଉଛେଁ, ଟିକେ ରହ, ଲାଇନ୍ ଥି ଥାଅ, ଆଗରେ ଦେଖୁ ତ ଭିଡିଓକେ ଆଉ ଦେଖଉଛେଁ। ଆଉ କାଁ କାଁ କଲେ ନ ଯେ ଦେଖାମି, ଭିଡିଓ ଥି ବନି ରହିଥିବ। ଆଉ ଲାଇକ୍ ସବସ୍କ୍ରାଇବ୍ ଯାହା କରବ, ବୁଝିଲ? ଲାଇକ୍ ସବସ୍କ୍ରାଇବ୍ କରବାର ପୁରା ଇମ୍ପୋର୍ଟାଣ୍ଟ ଜିନିଷଟେ ସେଟା। ତ ଲାଇକ୍ ସବସ୍କ୍ରାଇବ୍ କରିଦେବ। ଆଉ କୁକୁରା କେନ୍ତା ଖାଇଲେ ଏଇଗୁରା ଯେ ଦେଖବ। ମୁଇଁ ତ ନି ଖାଏ ଆଜକା କୁକୁରା। ତ ତ ଇଗରା କେନ୍ତା ଖାଇଲେ ଯେ ଦେଖମା କୁକୁରା। ଆଉ ଗଞ୍ଜେଇ ବିଡ଼ି ପୁଡ଼ା ପିଇଲେ ହେଲେ ଭିଡିଓ ବନେଇଥିମା, ପୁରା ଭାଇରାଲ କରାମା ଆଜୁ, ବୁଝିଲ? ତ କିଏ ନି ପିଅନ୍ ଡରେ, ଆଉ କାଁ କର୍ମା? ଆଉ ଥଣ୍ଡା ଟିକେ। କମେଣ୍ଟ କରବ କେନ୍ତା ଦିଶୁଛେ ଯେ ଆଜକା। ରହ ଦେଖଉଛେଁ, ହେରା ହେଲେ କେନ୍ତା ଦିଶୁଛନ୍ ଯେ ଟିକେ କମେଣ୍ଟ କରିଦେବ ପରେ, ଦେଖେଇ ଦଉଛେଁ ରହ। ଆଉ କାଁ କହେମି ଯା? ତ ଆମେ ରାନ୍ଧା ବଢ଼ା କରସୁଁ, ଆଉ ଫିର୍ ଆଗରେ ଦେଖାମା। ଦେଖିପାରୁଥିବ, କେନ୍ତା ରନ୍ଧା ହଉଛେ ଇଆଡ଼େ। ଚିରୁ ଭାଇ କେତେ ଦିନୁ ଆମର ଏରିଆ ଥି ଦର୍ଶନ ଦେଇଛନ୍, ତ ତାଙ୍କର ଦର୍ଶନ ପାଇବାଟା ବହୁତ ମୁସ୍କିଲ ହେ, କିନ୍ତୁ ଦର୍ଶନ ଦେଇଛନ୍ ବହୁତ ଦିନୁ। ଆଉ ଦେଖିପାରୁଥିବ ଏଇଠି। ଆଉ ଯଦୁ କେ ଦେଖିବ ଟିକେ, ଯଦୁ ଦେଖିଦିଅ। ଯଦୁ କେନ୍ତା ଦିଶୁଛେ? ସବସ୍କ୍ରାଇବ କରେ। ଯଦୁ କେନ୍ତା ଦିଶୁଛେ? କମେଣ୍ଟ କର, କମେଣ୍ଟ। ଦେଖ, କାଁ କହେବୁ କାଁ? Like, subscribe, comment. Like, subscribe, comment, ଆଉ କିଛି ନି କହୁ। शेयर कर दिए और हमारे ब्लॉग देखने के लिए। କାଁ କାଁ କହେଲା ଯେ କିଏ ବୁଝି ପାରଲେ। ଏ ଶଲା ରେ, କୁକୁରା କେ ତ ଜୀବନ ମରେଇ ଦେଲେନ। ଟିକେ ନା ଅତ୍ୟାଚାରୀ, ଅନିଲ ବେଶୀ ଅତ୍ୟାଚାରୀ। କୁକୁରା ଗୁହୁ ଖାଇସି, ବେଶୀ କିଛି ନି। ये बड़ी अच्छी बात कही आप। କାଣା କହେବ କାଁ ଘୁସରା ଦା? ନା, କିଛି ନି କହ। ଆମର କାଣା କହେବ କାଁ? ହାଇ ଗାଇସ୍। ସୁରଜ ବୁନୋ, ଇଟା କ୍ୟାମେରାମ୍ୟାନ ହେଇଛେ। ଏଲିୟନ ଗୁଟେ କ। ଦେଖ ଭାଇ। ହଁ, ଭିଡିଓ ଥି ବନି ରହିଥ। ଆଉ ଗାଇସ୍, ଯଦି ମତେ ଚିହ୍ନିଥିବ ମୁଇଁ କିଏ। ଚିହ୍ନିଥିବ ତାଇ କିଏ ଯେ? ସେ ଘୁସରା ଗୁହୁ ପକାସି ହେ ବୋଲା ଏଇ। ଏ କିଟା କିଏ ଜାଣିଥିବ? ତ ଦେଖିପାରୁଥିବ, ଏନେ କୁକୁରା କାଟାକୁଟି ଚଲିଛେ। ଇ ହାରାମି ଦେଖ, ବଲାତ୍କାରୀ ଚଲେଗଲା, କୁକୁରା କେ ବଲାତ୍କାର କରିଦଉଛନ୍। ଆଉ ଦେଖ। କୁକୁରାର ଜୀବନ ଅଛେ ଯେ ନି ଖାଇମୁ କେ? ଏ ଶଳା କୁକୁରା ଜୀବନ, ଇତାର ହେଲେ ଗୋଡ଼ କେ କାଟୁ, ଖାଏମା ଆମେ। ତ ଆମେ ଆମର ଲାଗି ଅଣ୍ଡା ଆଣିଛୁ, ଅଣ୍ଡା ତୁନ୍ ରାନ୍ଧୁ ଆମେ। ଆଉ ଅଣ୍ଡା କେନ୍ କେନ୍ ଫୁଟେଇକି ଅଣ୍ଡା କେନ୍ କେନ୍ ଦିଅ ଯଦି ଫୁଟାବନି ଭାଇ, ଯାଣା କର। ଫୁଟେଇ ଦେଲେ ହେନ୍ତା ଝୋଲ କରିଦେମା ନା, ସୁରମା ଝୋଲ ଲେଖେ। ତ ଦେଖିପାରୁଥିବ ସେ ପିଲା କାଁ କରୁଛେ ଯେ ଭିତରେ କା। क्या कर रहे हो ब्रो आप? यहाँ क्या कर रहे हो? क्या चल रहा है यहाँ? क्या चल रहा है आपका? क्या चल रहा है आपका? अरे हम गाना अरे ତ ଭାଇମାନେ ଦେଖିପାରୁଥିବ, କାହିଁ ଯଦୁ, କାହିଁ ଭାବୁଛୁ? ଦେଖିପାରୁଥିବ ଯଦୁ କେଲେ ହସି ପକଉଛେ। ତ ସେନେ କୁକୁରା କାଟୁଛନ୍, ସେନେ ଯୋଉ କେନ୍ତା କେନ୍ତା କାଟୁଛନ୍ ଦେଖମା ଟିକେ ତାକର୍। ଆଉ କାଟି କୁଟା ତ ନି ଲାଗୁ ଆମେ, କେନେ କାଟି ଜାନସୁଁ ଯେ କାଟି ନି ଲାଗୁ, ଖାଲି ଦେଖମା କେନ୍ତା କାଟୁଛନ୍ ଯେ, ଆଉ ଦେଖାମା କେନ୍ତା କାଟୁଛନ୍ ଯେ। କାଟବାର ଲୋକ ଚିଲୁ। କାଟବାର ଲୋକ ପରେ ଚିଲୁ ହେ। ତ ଦେଖାମା ଡାଇରେକ୍ଟ ଯାଇକରି ସେନେ, ଇ ମା କସମ ରେ। ତ ଚલો ସେନକେ ଡାଇରେକ୍ଟ। ତ ଦେଖିପାରୁଥିବ ଗାଇସ୍, ସିନ୍ ଦେଖ କେନ୍ତା ଅଛେ ଯେ, କେତେ ସୁନ୍ଦର ଦେଖିପାରୁଥିବ ପାଏନ୍। ଇ ଶଲା ରେ। କେନ୍ତା କାଟିଛନ୍ ଦେଖ, ହେଭି ପୁରା। ନୂଆ ବଡ଼ ବଡ଼ ଗୁରା ଖାଇବ। ଏ ଶଲା ଲେଗ ପିସ୍ ମାରବ ଯେ, ଲେଗ ପିସ୍ କରବ ଯେ। ଆଉ କେନ୍ତା କାଟୁଛନ୍ ଲେଗ ପିସ୍ ଦେଖିପାରୁଥିବ କେନ୍ତା କାଟୁଛନ୍ ଲଗି। ବିରିୟାନୀ, ଅଣ୍ଡା ବିରିୟାନୀ ବନାବା। ତ ଏନ ପାଏନ୍ ଦେଖିପାରୁଥିବ କେନ୍ତା, ଏନ୍ତା କିଛି ଯେ ପାଏନ୍ ଦେଖିପାରୁଥିବ। ଏରିଆ ଦେଖ। ଉଞ୍ଚେଇ ନି ପାରବାର୍ ଦେଖ। ତ ଦେଖିପାରୁଥିବ। ଭିଡିଓ ଥି ବନି ରହି ତ କେନ୍ତା କେନ୍ତା ରାନ୍ଧା ବଢ଼ା କରବେ ଯେ ଦେଖବ ସବୁ। ଆଉ ଆଗାଡ଼େ ସବୁ ଦେଖ, ଲାଇକ୍ ସବସ୍କ୍ରାଇବ୍ କରିଦିଅ, ଫଲୋ କର ତୁମର ଭାଇ କେ ଯେ ସପୋର୍ଟ କର ଯେ ଆଉ ଉନ୍ନତି କରି ପାରବେ କହିକିରି। ଆଉ ଭାଇ କେ ଫଲୋ କର ମା କେ। କାଣା ବୋ ପିଲେ? ମସଲା ବୋ। କାଣା ବୋ? କାଣା? ଚବୁଛୁ? ତ ଦେଖ ଗାଇସ୍, ଦେଖାଉଛନ୍ ଆମର, ଦେଖ ଚିଲୁ ଭାଇ କେନ୍ ଖାଇ ଦଉଛନ୍। ତ ମୁଇଁ କେନା ଖାଉଛନ୍ ଦେଖ। ହଁ। କେନା ଖାଉଛନ୍ ଦେଖ। ଶିକାର ପିସ୍ ଖାଉଛେ। ତ ଦେଖ ଗାଇସ୍। ଖାଇବ କାଁ ଗାଇସ୍? तो गाइस, हम यहाँ भोजी आए थे। इधर रांधुछन सूरज, मोटू भाई, जाकर दाय रांधुछन। हमें इटा आगे पानी पानी आ चुका है, देख सकते हैं इसका। कैसा लग रहा है भाई आप? ତ ଗାଇସ୍, ଦେଖ, ଏରେ ଯିଏ ନି ପାରବାର୍। ଆମର ମୁନୁ ଦା ଏଖେନ୍ ଚାଏ ଏକର୍ ମେ। ଏଟା ପକେଇ ଦଉଛନ୍, ଯିଏ ଜଲ୍ଦି ଯିବା କହୁଛନ୍। ଦେଖ, ତାର ଦୁଇଥର ତେ ଜଲି। ଦେଖ, ଦେଖ, ଦୁଇଥର ତେ ଜଲେଇ ଦେଲେ। ଏଇଟା ଆମର ଚିକେନ ହଉଛେ, ତାଙ୍କର ଦି ଇଦା ଆଉ ଆଲେ ମୁନୁ ଦା ଅଣ୍ଡା ଇଏ କରମେ, ତାଙ୍କର ଲାଗି ସେ ଚିକେନ ନି ଖାତ୍। ତ ଆମର ଭିତର ଦେବି ଆଉ ଭାଇ ଗିରା ଅଛନ୍। ଏଇଟା ଆମର ରାଧେ ଭାଇ, ଆଲେକ୍ସ ଭାଇ। ଏଇଟା ଆମର ଦେବବ୍ରତ ଭାଇ। ଏଇଟା ଆମର ପିଣ୍ଟୁ ଭାଇ। ଜୟ ବାପ୍ପା କି ଭାଇ। ତାର ଇନଷ୍ଟାଗ୍ରାମ ଆଇଡି ଜୟ ବାପ୍ପା କି। ଦେଖ ଭାଇ, ତ ଆମର ଦେବବ୍ରତ ଭାଇ, ମିଷ୍ଟର ଦେବବ୍ରତ। ସର୍ଚ୍ଚ ମାରବ ଭାଇ। ଏଇଟା ଆମର ଆଲେକ୍ସ, ଆଲେକ୍ସ ବାବା। ଖୁଲା ବଡି। ଦେଖ ଗାଇସ୍, ତାକର ଖୁଲା ବଡି ଥି। ଆ ଦେଖ, ଏଇଦି ଝଗଡ଼ା ହେଇଗଲାନ। ଓ ମା, ଯାଇ ଦିନି ଆସ, ଝାଡ଼ି ଦେ। ତ, ଆ ଦେଖ ଗାଇସ୍, ଏଇଟା ଆମର ଚିଲୁ ଭାଇ, ଚିଲୁ ଭାଇ, ଏଇଦି ଦେଖ ଟିକେ ହ୍ୟାଲୋ କର। ଦେଖାବି କେଁ? ଏଖେନ୍ ଦେଖା, ଉଦୟ ମୋଟ ନିହାରୁତି। ଏଇଟା ଲକି ଭାଇ। ହଁ। ଏଇଟା ଆମର ଆକାଶ ବାବୁ। ଏଇଟା ଆମର ଯଦୁ ବାବୁ। ଆଉ ଆମର ଏଇଟା ବିକି ଲାଲ। ବିକି ଭାଇ। ତ ହ୍ୟାଲୋ ଗାଇସ୍, ଦେଖ। ଆମେ ଭୁଜି କରି ଆଇଛୁଁ ଗାଇସ୍, ଦେଖ। ମୁନୁ ଭାଇ, ମୁନୁ ଦା ଅଛନ୍, ସୁରେଶ ଦା ଅଛନ୍, ଦେଖ। ଆଉ ଯଦୁ ଦା ଅଛନ୍, ଆକାଶ ଦା ବି ଅଛନ୍, ରାନ୍ଧୁଛନ୍ ଦେଖ। ତ ଫେର୍ ଇନେ ଆମର ଚିଲୁ ଦା ଅଛନ୍, ଦେଖ। ଚିଲୁ ଦା ଅଛନ୍। ଆଉ ଆମର ଆକାଶ ଦା, ଆକାଶ ଦା କହେସନ୍, ଲକି ଦା ଅଛନ୍, ପିଣ୍ଟୁ ଦା ଅଛନ୍। ତ ଭୁଜି ଭୁଜା କେନ୍ତା ହେ? ଭିଡିଓ କେ ଏନ୍ଜୟ କର। ଆମେ ଖାଇଲା ବାଦ। ଏଇ ଦେଖ, ଏଇଟା ଜୁସ୍ ପିଇବ ବୋଲେ ଦେଖ, ଏଇଟା ଆମର ଅଣ୍ଡା ତରି ଥି ତମେ। ଗୁଲବ ଭଲସେ। ହଁ, ଦେଖ, ଏଟା ଗୁଲୁଛନ୍। ମାଘେ ଟେକ୍ନି ଦେଖା ବୋଲା ଜିଲି ନା। ଅଣ୍ଡା। ଗୁଲ। ତ ଆଡ଼େ ଦେଖ, ମିଲୁଛନ୍। ଚલો, ଡାକ କାହିଁ ରେ? ଦେଖୁଛ, ପହଲା ହେଲାନ। କାଁ ହେଲା ଯେ? କାଁ ହେଲା ଯେ? ଅଣ୍ଡା ଖାଇବ, କେନ୍ତା କହେଲୁ ନା? ଚିକେନ ଖାଇବାର ଅଛି, ଅଣ୍ଡା ଖାଇବ, ଲାଗି। ତମେ ଚିକେନ ନି ଖାଉନ, ଅଣ୍ଡା ଖାଉଛୁ। ତ ଗାଇସ୍ ଦେଖ, ଏଠି ଶିକାର ହଉଥିଲେ ଏଠି ଅଣ୍ଡା। ନେ ଦୁଇଟା ଦା ଅଛନ୍ ଯେ ଆଜି। ଆଜି ଗୁଟେ ଦା ଅଛନ୍ ନେ ଯେ ନି ଖାତ୍। ଆଉ ଦେଖ। ଏଟା ବନଲା। ବାବୁ ଚଲ ନୁ, ପାତଲ ଦେ ମାନି କାନୁ, ପାତଲ ରେ ନିଆ ଦେ। ହେଲା, ଆଖି ଦେଖ, ହେଇକି ଯିବା। ତାରପରେ ଏଖେନ୍ ଦେଖ, ଏଇ ଏଖେନ୍ ଶିକାର। ଦେଖ, ଚିକେନ ଗାଇସ୍, ଚିକେନ ହଉଛେ ଆଦେ। ବେଶୀ ଝୋଲ ନି ବି ନବୁ, ବେଶୀ। ଦେଖ, ଏଟା ଦୁଇ ପିସ୍ ଟିକେ ବଢ଼େଇ ଦେ ତ। ଓ ମା, କେ ହେଲା କି ବି? ଦୁଇ ପିସ୍ ଟିକେ ବଢ଼େଇ ଦେ ପୁରୀ। କାକେ ଖାଅ? ନି ଖାଅ, ଦେଖାମୁ ଭିଡିଓ ତି। ଦେଖ ଗାଇସ୍, ଚିକେନ, ପୁରା ମସ୍ତ ବାଲା ଚିକେନ। ତ ହେଇଗଲା। ତ ଏଇଟା ଆମର ପାତ, ଆରେ ଏଇଟା ଅଣ୍ଡା ହଉଛେ, ନୂଆ କଣ ଭାଇ। ଧର, ମର୍ଚି ଦେ ବୋଲେ, ଧର, ଦେଇଦିଅ। ମିଲମା ଖାଇବାର ବେଲେ। ପିଣ୍ଟୁ। ହାଏ, ମୁଇଁ ଖାଉଛେ, ଦେଖି ଦିଅ। ହଁ, ତୁଇ ଖାଉଛୁ, ଆମେ ନି ଦେଖବାର୍। ହଁ, ଏନ୍ତା ଲୋକେ ଟ୍ରୋଲ କରସନ୍ ଭିଡିଓ ଥି। ନା ବୋଲୁ। ସେ ମାଗେ ନି ଆନିଥିଲା ନା, ଘୁଷୁରା। ସେ ତାକୁ ସତେ ମନେ ନା ହେଲା। ଦେଖ, ଏଇଟା ଆମର ଏଖେନ୍ ଖାଉଛନ୍ ସୁରଜ ଦା ଆଉ ମୁନୁ ଦା ବି। କେନ୍ ଦେଖ ଯେ ହୋ? ତ ଆମେ ଖାଇ ସାରଲୁ, ତ ଆଜି ଦେଖ କେନ୍ତା ହଉଛେ। କି ଟେଷ୍ଟି ବନଛେ, କାଁ କରି। କେନ୍ତା ଅଛେ ଦେଖ, ଅଣ୍ଡା ତୁନ୍ ପୁରା ଦୁଇଟା ଖାଉଛନ୍ ଆହାଦେ ମୁନୁ ଦା। ତ ଆମର ଏଦେ ସୁରଜ ଦା, ଏଦି ଆମର ଲକି ଭଞ୍ଜା ଅଛନ୍, ତ ଏଖେନ୍ ଆମେ ଟିକେ ପାଏନ୍ ଦେମା ଆମର ଇ ସାଙ୍ଗେ। ତ ଆର୍ ଦେଖ, ଏଖେନ୍ ପାଏନ୍ ଦଉଛେ ମୁଇଁ। ଦାରୁ ହୋ, ଦାରୁ, ଦାରୁ, ଦାରୁ। ପାଏନ୍ ନି ମିଲେ, ଦାରୁ ପିଇମୁ। ଦେଖ, କେନ୍ ଦାରୁ ତ ପୁରା ଫୁଲ୍ କରିଦେଲି। ତ ଏଇଟା ଆମର ଲକି ଦା, ଲକି ଦା ଦେଖ, ଏଇଟା ଆମର ସିଲୁ ଦା, ଯେନେ କି ମୋବାଇଲ୍ ଥି କାଣା କାଣା ଦେଖି ଦଉଛନ୍ ଦେଖ। ତ ଆମେ ଯିମା କେନ୍ ଆଉ କିଏ ଅଛନ୍ ଆଉ। ତ ଏଇଟା ଆମର ଖେଡୁ ଦା, ଦେଖ ଶିକାର ଦେଖ ତ, ତାଙ୍କୁ ଶିକାର ପିସ୍ ଟିକେ ଦେଖ କେତେ ନେଇଛନ୍। ତାପରେ ଦେଖ, ଏ ହେ, ଏଇ ତ ଗୋଡ଼ ଘିଚିଛନ୍ କେନ୍ତେ। ଓ, ଅବେ। ଦେଖ, ଗୋଡ଼ କେତେ ଘିଚିଛନ୍ ଆମର ଆକାଶ ଦା। ଚଲ, ହଟା। ଦୁଇଟା ଗୋଡ଼ ଘିଚି ସାରଲେନ, ଏ 3 ନମ୍ବରରେ। अरे पिंटू जा, पिंटू जा, सिखा के देखो। ତ ଏଦି ରନ୍ଧା ବଢ଼ା କରଲୁ, ଆଉ ଇ ଟିକେ ଭାତ ହେଲା, ଇଥି ଚିକେନ ହେଲା, ଆଉ ଇଦିକେ ଆମର ମୁନୁ ଦା ଇନେ ଆରେ ଅଣ୍ଡା ତାକର୍ ଲାଗି ହେଲେ। ତ ଇନେ ଆରେ ମୁନୁ ଦାର ମୋବାଇଲ ଅଛେ। ତ ଇନେ କାର କାର ସାର୍ଟ ପ୍ୟାଣ୍ଟ ବି ଅଛେ ଆରେ। ଇନେ ଆମର ସ୍ୱେଟର ଅଛେ, ସାର୍ଟ ଅଛେ। ତ ଆରେ ଆମର ଖେଲୁ ଦା। ତ ଭାଇ ଦେଖ ଇଟା। ଭାଇ ଦେଖୁଛ ତ ପୁରା। ଦେଖା ମୁଇଁ ଟିକେ ବନେଇ। ତୁଇ ସାଇଡ ମେ। ଏ ଭିଉ ଦେଖ ଗାଇସ୍ ଇଦି। ତ ଏଇଗୁରା ବି ଆଇଥିଲେ। ଜୁମ୍ କରିଦେ। ଦେଖ, ଏଇଟା ଆମର ଭାଇରା ଯାଉଛନ୍। ଡକ କସନ୍ ତାକେ, ଏଟା ଇନଷ୍ଟାଗ୍ରାମ ଆଇଡି 1000 ଇଏ ସବସ୍କ୍ରାଇବର ଅଛନ୍। 1K, 1K। 1K ଅଛନ୍। ଆଉ ଦେଖୁଥିବ, ଏଟା ଆମର ସମୀର ଭାଇ। ମୋର ବି 1000 ଫଲୋଅର୍ସ ଅଛନ୍। 1000 ଫଲୋଅର୍ସ ଅଛନ୍। ଆଉ ତାଙ୍କର ଆଇଡି ଟିକେ ସବସ୍କ୍ରାଇବ କରିଦେବ କି। ଆପଣ ନା ଧରିଦେବୁ। ଫଲୋ କରିଦେବ। ଆଉ ଏଇଟା ପିଣ୍ଟୁ ଭାଇ। ଏମାନେ 1000 ବାଲା ଅଛନ୍ ଫଲୋଅର। ହଁ, କରିଦିଅ ଟିକେ। ଫଲୋ କରିଦିଅ, ଫଲୋ କରିଦିଅ। ଆମରଟା ଅଛି ଖାଲି କେତେ? 125 ଫଲୋଅର୍ସ ଅଛେ। ମୋରଟା କମ୍, ବହୁତ କମ୍ ଅଛେ। କି ମୁଇଁ, ମୋରଟା ବହୁତ କମ୍ ଫଲୋଅର୍ସ ଅଛେ। ଯାହାକି ମୋରଟା ଟିକେ ଫଲୋଅର କରିଦେବ ଟିକେ। ଆଉ ଭୋଜିଟା ବହୁତ ଭଲ ଲାଗଲା। କାଁ କହିବି, ଭୋଜି ବହୁତ ଭଲ ଲାଗଲା। ଆଉ ବହୁତ ଖୁସ୍, ବହୁତ ଏନ୍ଜୟ କରନୁ, ବହୁତ ଏନ୍ଜୟ କରନୁ। ଆଉ ଠିକ୍ ଅଛେ, ହେଲେ ବନେ ରହିଥ। ଏଖେନ୍ ଡ୍ୟାନ୍ସ ଫ୍ୟାନ୍ସ ଟିକେ କରମୁ, ଏଖେନ୍ ଯିମୁ, ଏନେ ଡ୍ୟାନ୍ସ ହେବା। ଡ୍ୟାନ୍ସ ଫ୍ୟାନ୍ସ ଟିକେ ହେଇପାରେଗା, ହେବା ନା ହେଇ ହେ। ଭାଇ କହୁଛେ ମାନେ ହେବା ଡ୍ୟାନ୍ସ। ଏଠି ଦେଖୁଥ ଆମର ମାମୁଁ, ଯାହାକି ସୁରଜ ମାମୁଁ। କାଁ ହେଲା, ଫୋନ୍ ନା ଝାପ୍ସା ଝାପ୍ସା ଦିଶୁଛେ? ବହୁତ ବହୁତ ଖାଇଛନ୍, ବହୁତ ଖାଇଛନ୍, ପୁରା ବହୁତ ମୋଟେଛନ୍। ହଁ, ଏଟା ଗୋଟେ ଭାଇ ଗୋଟେ। ହଁ, ଠିକ୍ ଅଛି। ତ ଦେଖିପାରୁଥିବ ଗାଇସ୍, ହାତ ଧୁଇ କାଜେ 10 କିଲୋମିଟର ଯାଇ ଲାଗୁଛେ ଇନୁ। ଆଉ ହାତ ଏଖେନ୍ ଯାକ ଏଠା ଅଛି ନ, ଦେଖିପାରୁଥିବ।